ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଜିର୍ ଭିଡିଓଟା ଷ୍ଟାର୍ଟ କରୁଁ। ଆଜିର୍ ଭିଡିଓଟା କିନି ଫ୍ରେଣ୍ଡ ମାନେ, ଏଇଟା ଆମର୍ ଆଲୁ ବସ୍ତାକେ ନେଇକରି ଅଛେ। ଆମେ କିନି ଫ୍ରେଣ୍ଡ ମାନେ, ଆଲୁ ଆନସୁଁ, ପିଆଜ୍ ଆନସୁଁ ବେଲେ କିନି ବସ୍ତା ମାନକେ କିନି କାଏଁ କରମୁ କହେସୁଁ ଆଉ ଫିକି ଦେସୁଁ। ଫ୍ରେଣ୍ଡ ମାନେ, ଏନ୍ତା ବସ୍ତା ଥିନା ଏତେ ସୁନ୍ଦର୍ ସୁନ୍ଦର୍ ଟିପ୍ସ ମାନେ ବନସି କିନି ଫ୍ରେଣ୍ଡ ମାନେ, ଆଗକେ ଦେଖୁନ୍ ଭିଡିଓଟା, ଆପଣ ମାନେ ଜାନି ପାରବେ। ଇଟା କିନି ଫ୍ରେଣ୍ଡ ମାନେ, ବସ୍ତାକେ କିନି କାଟି ଦେଇଛେଁ। ଏଇଟା ଦେଖୁନ୍ କିନି, ଏଛେନ୍ କଇଁଚିରେ କିନି ଇଟା କଟ୍ କରିଦେବି। ଏଇଟା କଟ୍ କରି ସାରଲା ପରେ କିନି ଫ୍ରେଣ୍ଡ ମାନେ, ଏଇଟା ତାହାକେ ମୋଡ଼ି ଦେମା। ଆଉ ମୁଇଁ କିନି ଏଇଟା ସୁଜି ଆଉ ମାନେ ସୂତା ନେଇଯାଇଛେଁ। ଆଉ ହାତରେ କିନି ଏଟାକେ ମୁଇଁ ସିଲେଇ କରିଦେବି। ଦେଖୁନ୍ ଫ୍ରେଣ୍ଡ ମାନେ, କେନ୍ତା ମାନେ ଏନ୍ତା ହାତରେ ସିଲେଇ କରିଛେଁ। ଆଉ କିନି ଫ୍ରେଣ୍ଡ ମାନେ, ଆପଣ ମାନେ କିନି ସିଲେଇ ମସିନ୍ ଥି ବି ସିଲେଇ ପାରବେ। ସିଲେଇ ମସିନ୍‌ରେ ସିଲାଲେ କିନି ଷ୍ଟ୍ରଙ୍ଗ ରହେସି। ମୁଇଁ କିନି ହାତରେ ସିଲେଇ କରିଦଉଛେଁ। ଏଟା ଦେଖୁନ୍ କିନି, ମୁଇଁ ସାରିଦେଲି। ଆଉ ଇଟାକେ କିନି ଫ୍ରେଣ୍ଡ ମାନେ, ଉଲଟେଇ ଦେମା। ଉଲଟେଇ ଦେଲା ପରେ କିନି ଫ୍ରେଣ୍ଡ ମାନେ, ଦେଖୁନ୍, ଇଟା କିନି ତାହାକେ ଟିକେ ଏଛେନକା କିନି ପ୍ରେସ୍ କରିଦେମା। ଏଛେନ୍ ଇଟା କିନି ଏନ୍ତା ମୁଡ଼ି ଦେମା ଦୁହି ସାଇଡ୍ ଆଡ଼ୁ। ଦୁହି ସାଇଡ୍ ଆଡ଼ୁ ମୁଡ଼ି କରି ଫେର୍ ମୁଡ଼ି ଦେମା। ଆଉ ଇଟାକେ କିନି ଫେର୍ ଘାଏ ହାତ୍ ସିଲେଇ କରିଦେମା। ଆମେ ସବୁଆଡ଼େ କିନି ମାନେ ତିନିଟା ସାଇଡ୍ ଆଡ଼େ କିନି ଇଟା ସିଲେଇ ମାରିଦେମା। ଗୁଟେ ସାଇଡ୍ ଆଡ଼େ ତ ମାନେ ସିଲେଇ କରି ନି ଲାଗେ। ଆଉ କିନି ଫ୍ରେଣ୍ଡ ମାନେ, ମୋର୍ ଭିଡିଓଟା କିନି ଭଲ୍ ଲାଗ୍‌ବା ହେଲେ କିନି ସବସ୍କ୍ରାଇବଟେ କରିଦେବେ ଆଉ ଲାଇକଟେ କରିଦେବେ। ଆଉ କେନ୍ ମାନେ ଟିପ୍ସଟା କିନି ଭଲ୍ ଲାଗଲା ଯେ କିନି ଫ୍ରେଣ୍ଡ ମାନେ କିନି କମେଣ୍ଟ ସେକ୍ସନରେ ବତାବେ। ଏଛେନକା ଇଟା କିନି ଫ୍ରେଣ୍ଡ ମାନେ, ହାତ୍ ସିଲେଇ କରି ସାରିଦେଲି। ଆଉ ଇଟା କିନି ଫ୍ରେଣ୍ଡ ମାନେ, ଆମେ କିନି ବାସନ୍ ମଞ୍ଜାରେ ୟୁଜ୍ କର୍‌ମା। ଆମେ ବାସନ୍ ମାଜବାର୍ ଲାଗି କିନି ଆମେ ମାର୍କେଟରୁ କେତେ ପ୍ରକାରର ଆମେ କିଣି ଆନସୁଁ। ଏନ୍ତା ବନାମା ହେଲେ କିନି ଫ୍ରେଣ୍ଡ ମାନେ, ଆମର୍ ମନି ସେଭ୍ ହେବା। ସେକେଣ୍ଡ ଟିପ୍ସକେ ଯିମା ଫ୍ରେଣ୍ଡ ମାନେ। ଏଇଟା କିନି ସେକେଣ୍ଡ ଟିପ୍ସରେ କାଣା କର୍‌ମା, ଆଗର୍ ଯେନ୍ ଟିପ୍ସରେ ଯେନ୍ତା ବନେଇଥିଲା କିନି ସିଲେଇଥିଲା, ହେନ୍ତା ହିଁ ହାତ୍ ସିଲେଇ କରିଦେମା ଏଇଟା। ଆଉ ହାତ୍ ସିଲେଇ କରି ସାରଲା ପରେ ଇଟା ବି ଏନ୍ତା ଉଲଟେଇ ଦେମା ଫ୍ରେଣ୍ଡ ମାନେ। ଆଉ ଇଟା କିନି ଉଲଟେଇ ସାରଲା ପରେ କିନି ଆମେ ଇଟାକେ କାଣା କର୍‌ମା କି ଆମେ ଗୁଟେ କିନି ସେଫ୍ଟି ପିନ୍‌ଟେ ନେଇଯିମା। ଆଉ ସେଫ୍ଟି ପିନ୍‌ରେ କିନି ରସି ଗୁଟେ ନେଇଯିମା। ଆଉ ଇଟା କିନି ତାର୍ ଭିତରେ କିନି ମାନେ ଏନ୍ତା ଲଗେଇଦେମା ଫ୍ରେଣ୍ଡ ମାନେ। ଏଟା ଦେଖୁନ୍ କିନି, ଏନ୍ତା ଲଗେଇଦେଲା ପରେ ଏଟା କିନି ଟାଇଟ୍ କରିକିନି ଗଣ୍ଠି ମାରିଦେବି। ଆଉ ଏନ୍ତା ଗଣ୍ଠି କରି ସାରଲା ପରେ କିନି ମାନେ ଇଟା କିନି ଯେନ୍ଟା ମାନେ ଖୁଲା ଅଛେ କିନି ଫ୍ରେଣ୍ଡ ମାନେ, ସେଟା କିନି ଏଛେନକା ଫେର୍ ହାତରେ ସିଲେଇ କରିଦେବି। ଆଉ ଇଟା କିନି ସିଲେଇ କରି ସାରଲା ପରେ କିନି ଫ୍ରେଣ୍ଡ ମାନେ, ଦେଖବେ ମାନେ ଇଟା କେନ୍ତା ୟୁଜ୍ କର୍‌ମା। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା କିନି ବନିଗଲା। ଆଉ ଇ ଜିନିଷଟା କିନି ଫ୍ରେଣ୍ଡ ମାନେ, ଆମେ କିନି ହାତ୍ ଗୋଡ଼୍ କିନି ମାନେ ସଫା କରସୁଁ ବେଲେ କିନି ଏନ୍ତା ସଫା କରବାର୍ ଲାଗି ଗୁଟେ ବନିଗଲା। ଆଉ ଇ ଜିନିଷଟା ବି କିନି ବାସନ୍ ମାଜଲେ ବି ହେବା। 3 ନମ୍ବର ଟିପ୍ସ କିନି ଫ୍ରେଣ୍ଡ ମାନେ, ଇଟା କିନି ଆଉ ଫାଲେ ବସ୍ତାର ଥିଲା ବେଲେ କିନି ଇ ଫାଲେ ବସ୍ତାର ମାନେ ଦେଖନ୍ କେନ୍ତା ମୁଇଁ ଗୁଟେ ସାଇଡ୍‌ରେ କିନି ଏନ୍ତା କଟ୍ କରିଦେବି। ଆମର୍ କିନି ଗୁଟେ ବସ୍ତାରେ କିନି ଫ୍ରେଣ୍ଡ ମାନେ, କେତେ ଜିନିଷଟେ ବନିଗଲା। ଏଟା ଦେଖୁନ୍, ଏଟା କଟ୍ କରିଦଉଛେଁ ଏଟା। ଆଉ ଇଟା କିନି ଫ୍ରେଣ୍ଡ ମାନେ, କଟ୍ କରି ସାରଲା ପରେ କିନି ଇ ଭାଗଟା କିନି ଅଲଗେଇ ଦେମା। ଆଉ ଦେଖୁନ୍, ଇଥିରେ କିନି ଏନ୍ତା ସୂତା ମାନକେ କିନି ସବୁ ବାହାର୍ କରିଦେମା। ଆଉ ଇ ସୂତା ମାନ କିନି ଇଜିଲି କିନି ବାହାରି ଯାଏସି ଫ୍ରେଣ୍ଡ ମାନେ। ଇଟା କିନି ବହୁତ ଜଲଦି ହେଇଯାଏସି। ଆଉ ଦେଖୁନ୍, କେତେ ବଢ଼ିଆ ଇଜିରେ ବାହାରି ଯାଉଛେ। ଏଇଟା କିନି ସବୁ ଏନ୍ତା କରିକିନି ସବୁ ବହରେଇ ଦେମା ଫ୍ରେଣ୍ଡ ମାନେ। ଆଉ ଦେଖୁନ୍, ଏଇଟା କିନି ସବୁ ସୂତା ବହରେଇ ସାରିଦେଲି। ଆଉ ଯେନ୍ ଉପର ଭାଗଟା ଥିଲା କିନି ଫ୍ରେଣ୍ଡ ମାନେ, ଏଇଟା ବି କିନି ଏନ୍ତା କଟ୍ କରିକିନି ତାହାକେ କିନି ଅଲଗ୍ କରିଦେମା। ଆଉ ଯେନ୍ ସୂତା ମାନ ଅଛେ କିନି, ଇ ସୂତା ମାନକେ କିନି ଆମେ ବନାମା। ଆପଣମାନେ କିନି ଭାବି ନି ଥିବେ ଫ୍ରେଣ୍ଡ, ଇ ଜିନିଷଟା ମାନେ କାଣା ବନସି। ଦେଖବେ କେତେ ବଢ଼ିଆ ମାନେ ୟୁଜଫୁଲରେ ଦେବା କାମ୍। ଦେଖୁନ୍ ଫ୍ରେଣ୍ଡ ମାନେ, ଏଇଟା କିନି କଟ୍ କରି ସାରଲା ପରେ କିନି ଏଇଟା କିନି ଏନ୍ତା ଗୁଛେଇ ଦେବି। ଆଉ କିନି ଗୁଟେ କିନି ଚୁଡ଼ିଟେ ନେଇଯିମା ଫ୍ରେଣ୍ଡ ମାନେ। ଦେଖୁନ୍ ଫ୍ରେଣ୍ଡ ମାନେ, ଏଇଟା କିନି ମୁଇଁ ଗୁଟେ ଚୁଡ଼ିଟେ ନେଇଗଲି। ଆଉ ଇ ଚୁଡ଼ିରେ କିନି ଏନ୍ତା କିନି ବସ୍ତାର ସୂତାକେ କିନି ଲଗେଇଦେମା ଫ୍ରେଣ୍ଡ ମାନେ। ଆଉ ଇଟା କିନି ଫେର୍ ହେଇ କିନି ବସ୍ତା ସୂତାରେ କିନି ଏଇଟା କିନି ଆମେ ବାନ୍ଧିଦେମା। ଏନ୍ତା ପୁରା ଟାଇଟ୍ ହିସାବେ କିନି ବାନ୍ଧିଦେମା। ଦେଖୁନ୍, ଇଟା କିନି ମୁଇଁ ଏନ୍ତା ହିସାବେ କିନି ବାନ୍ଧିଦେଲି, ଯେନ୍ତା କି ନି ଖୁଲବା କିନି ଫ୍ରେଣ୍ଡ ମାନେ କିନି ହେନ୍ତା ବାନ୍ଧିଦେବେ। ଆଉ କିନି ତଲ୍ ସାଇଡ୍‌ଟା କିନି ଫ୍ରେଣ୍ଡ ମାନେ, ଏଇଟାକେ ସାଇଜ୍ ଥି କିନି କଟ୍ କରିଦେମା। ଦେଖୁନ୍, ଏଟା କଟ୍ କରି ସାରିଦେଲି। ଆଉ ଏଛେନ୍ କିନି ଫ୍ରେଣ୍ଡ ମାନେ, ଯେନ୍ ସେ ବସ୍ତା ସୂତା କିନି ଖୁଲୁଥିଲି କିନି ସାଇଡ୍ ଆଡ଼େ, ହେଟାକେ କିନି ଏନ୍ତା ଗୁଛେଇ କରି କିନି, ଏଟା ବି କିନି ଏନ୍ତା ବାନ୍ଧିଦେମା ଟାଇଟ୍ କରି। ଦେଖୁନ୍, ମୁଇଁ କେନ୍ତା ବାନ୍ଧୁଛେଁ। ଏଟା ବି ଏନ୍ତା ଟାଇଟ୍ କରି ବାନ୍ଧିଦେମା ଫ୍ରେଣ୍ଡ ମାନେ। ଆଉ ଏନ୍ତା କରିକିନି ପୁରା ସବୁ ରାଉଣ୍ଡଟା କିନି ଆମେ ଲଗେଇଦେମା। ଦେଖୁନ୍, ଏଟା ଲଗେଇ ସାରଲା ପରେ କିନି ଏଛେନ୍ ତାହାକେ କିନି ସାଇଜରେ କିନି କଟ୍ କରିଦେବି। ଆଉ ଇ ଯେନ୍ ଅର୍ଗାନାଇଜଟେ ବନବା କିନି ଫ୍ରେଣ୍ଡ ମାନେ, ଇଟା କିନି ଦେଖଲେ କିନି ଆପଣ ମାନେ କିନି ଏଇ ପିଆଜ ବସ୍ତା, ଆଲୁ ବସ୍ତା କିନି ଫିକବାର୍ କେ ଇଚ୍ଛା ନି ଲାଗେ। ଆଉ ଦେଖବେ କେତେ ବଢ଼ିଆ ମାନେ ଅର୍ଗାନାଇଜଟେ ବନିଯିବା। ଆମର୍ କିନି ଯେନ୍ ବସ୍ତା କିନି ଫିକି ଦେଇଥିତା କିନି ଫ୍ରେଣ୍ଡ ମାନେ, ସେଇ ବସ୍ତା ଥି କିନି କେତେ ସୁନ୍ଦର ସୁନ୍ଦର ମାନେ ଅର୍ଗାନାଇଜ ମାନେ ବନି ଯାଉଛେ। ଆମର୍ କିନି ଫ୍ରେଣ୍ଡ ମାନେ ଟିକେ ଟିକେ ମେହନତ୍ କରିଦେମା ହେଲେ କିନି ଫ୍ରେଣ୍ଡ ମାନେ, ଆମର୍ ପଏସା ଭି ବଚତ୍ ହେଇଯାଉଛେ, ଆମର୍ ଘରର ଭି ମାନେ ଯେନ୍ଟା କିନି ଆମେ କଚରା କହିକରି ପକେଇ ଦେସୁଁ, ସେ କଚରା ଜିନିଷ୍‌ର ଭି ଆମର୍ ୟୁଜ୍ ହେଇଯାଉଛେ ଫ୍ରେଣ୍ଡ ମାନେ। ଆଉ ଏଇଟା ଦେଖୁନ୍ କିନି ମୁଇଁ ଏଇଟା କଟ୍ କରି ସାରିଦେଲି। ଆଉ ଦେଖୁନ୍, କେତେ ସୁନ୍ଦର ଅର୍ଗାନାଇଜଟେ ବନିଗଲା, ଆପଣ ଭାବି ନି ଥିବେ ଏନ୍ତା ବନବା କହିକରି। ଆଉ ଦେଖୁନ୍, ଏଇଟା କିନି ମୁଇଁ କ୍ଲୋଜର୍ ପାନିଆ କରିକିନି ଏଥିକା ରଖିଦେଇଛେଁ। ଆଉ ଆମେ କିନି ଫ୍ରେଣ୍ଡ ମାନେ କ୍ଲୋଜର୍ ଖୁଜୁଥିସୁଁ, ପାନିଆ ଖୁଜୁଥିସୁଁ, ଏନ୍ତା ରଖିଦେଲେ କିନି ଆମେ ଇଜିରେ ପାଇପାରମା। ଆଉ ଇ ଆଲୁ ବସ୍ତାର ସୂତାଟା ଭି ଦେଖୁନ୍, କେତେ ବଢ଼ିଆ କିନି ଅର୍ଗାନାଇଜଟେ ବନିଗଲା। ଆଉ କିନି ଫ୍ରେଣ୍ଡ ମାନେ, କେତେ ସୁନ୍ଦର ଡେକୋରେଟ୍ ଭି ଦିଶୁଛେ। ଆମେ କିନି ଇଟାକେ କିନି ସୋଜ୍ ହିସାବେ ଡେକୋରେଟ୍ କର୍ମା ହେଲେ ଭି ବହୁତ ବଢ଼ିଆ ଦିଶବା ଆମର୍ ଘରଟା। ଫ୍ରେଣ୍ଡ ମାନେ, ଇ ଭିଡିଓଟା କେନ୍ତା ଲାଗଲା ଯେ କିନି କମେଣ୍ଟ ସେକ୍ସନରେ ବତାବେ। ଦେଖୁନ୍, କେତେ ସୁନ୍ଦର ମାନେ କ୍ଲୋଜର୍ ମାନ ରହିଯାଇଛେ। ଆଉ କିନି ଫ୍ରେଣ୍ଡ ମାନେ, ଇ ସୂତାଟା ପ୍ଲାଷ୍ଟିକର ଆଏ ବେଲେ କିନି ଆମର୍ କିନି ଲଙ୍ଗ ଟାଇମ୍ ତକ୍ ଲାଷ୍ଟିଂ କରବା। ଆଉ ଇ ସୂତାଟା କିନି ଆମେ ୱାଶ୍ କର୍ମା ହେଲେ ବି ଯେନ୍ତା ଅଛେ କିନି ହେନ୍ତେ ନ ରହେବା, ରଙ୍ଗ ନି ଛାଡ଼େ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା।